ବବଲି କ୍ରିଏସନ୍‌କେ ଆପଣମାନଙ୍କୁ ଅନେକ ଅନେକ ସ୍ୱାଗତ। ଆଜି ମୁଇଁ ଆପଣଙ୍କୁ ଭେଜ୍ ରୋଲ୍ ବନେଇକିରି ଦେଖାମି, ଆଉ ସେଟା ବହୁତ ଟେଷ୍ଟି ବି ଲାଗ୍ବା। ଆଉ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନା ଭୁଲବେ। ତ ଚାଲୁନ୍, ମୋର୍ ରେସିପିଟା ଦେଖମା। ଭେଜ୍ ରୋଲ୍ ବନାବାର୍ ଲାଗି କାଣା କାଣା ଲାଗୁଛେ ଟିକେ ଦେଖିଦଉଁ। 1 କପ୍ ମଇଦା, 1 କପ୍ ଅଟା, ପତଲା ପତଲା କଟା ହେଇଥିବା ବନ୍ଧାକୋବି, ସିମଲା ମିର୍ଚା, ଗାଜର, ହଲ୍‌ଦି ପାଉଡର, ଗରମ ମସଲା, ନୁନ୍, ଟମାଟୋ ସସ୍, ପିଆଜ୍ ଆଉ ଖାଏଲା ତେଲ୍। ପହେଲା ଗୁଟେ ଜାଗା ନେଇକରି ଅଟା ଆଉ ମଇଦାକେ ଭଲସେ ଚିଟକି ଦେମା। ସେଥି ମୁଇଁ ଅଧା ଚାମଚ ଲେଖେ ନୁନ୍ ନଉଛେଁ। ଆଉ ସେଥି ମୁଇଁ 3ରୁ 4 ଚାମଚ ତେଲ୍ ବି ମିଶଉଛେଁ। ଆଉ ଟିକେ ଉଷୁମ ପାନି ଦେଇକରି ଏଟାକେ ଭଲସେ ଚିଟକି ଦେମା। ଇଟା ଭଲସେ ଚିଟକି ସାରଲା ପରେ 5ରୁ 10 ମିନିଟ୍ ରଖିଦେମା ଏଟାକେ। ତାରପରେ ଗୁଟେ କଢ଼େଇକେ ଭଲସେ ଗରମ କରିଦେମା ପହେଲା। ସେଥି ହେନ୍ତା 5ରୁ 6 ଚାମଚ ଲେଖା ଟିକେ ତେଲ୍ ଦେଇକରି ବନ୍ଧାକୋବି, ପିଆଜ୍, ସିମଲା ମିର୍ଚା ଆର୍ ଗାଜରକେ ଟିକେ ଭଲସେ ଭାଜ୍ମା। ଏଟା ଭଲସେ ଭାଜି ହେବା, ହେଥିର୍ଲାଗି ଏଥି ଅଧା ଚାମଚ ଲେଖା ମୁଇଁ ନୁନ୍ ନଉଛେଁ। ପରିବାଟା ଭଲସେ ସିଝି ପାରବା ଏଥି। ଇଟାକେ ହେନ୍ତା ଲୋ ଫ୍ଲେମ୍‌ରେ ହେନ୍ତା 5ରୁ 10 ମିନିଟ୍ ଯାକ୍ ଭଲସେ ଭାଜ୍ମା। ଏବେ ଦେଖୁନ୍, ପରିବା ଟିକେ ସିଝି ସିଝି ଆଏଲାନ। ତାରପରେ ଏଥି ମୁଇଁ ଅଧା ଚାମଚ ଲେଖା ହଲ୍‌ଦି ପାଉଡର ମିଶଉଛେଁ। ଆଉ ହେନ୍ତା ଅଧା ଚାମଚ ଲେଖା ଗରମ ମସଲା ବି ନେଲି। ତାରପରେ ଟିକେ ଅଧା କପ୍ ଲେଖା ଟମାଟୋ ସସ୍ ଏଥି ମିଶେଇ ଦେମା। ଆଉ ଭଲସେ ଟିକେ ଟିକେ ଫ୍ରାଏ କର୍ମା। ଦେଖୁନ୍, କରିଟା ଏବେ ଭଲସେ ରେଡି ହେଇଗଲାନ। ଏବେ ରୁଟିଟା ବନେଇଦେମା। ଗୁଲିଟା ବେଶୀ ଛୋଟ୍ ନା କରବେ କି ବେଶୀ ବଡ଼୍ ନା କରବେ। ତ ତାରପରେ ଗୁଟେ ତାୱା ଗରମ କରିଦେମୁ ପହେଲା, ସେଥି ରୁଟି ସେକମା। ରୁଟିଟା ଟିକେ ବଡ଼୍ କରି କରିଥିବେ। ତାୱାଟା ଏବେ ଗରମ ହେଇଗଲାନ, ରୁଟିଟା ସେକି ଦଉଁ। ଦୁହି ସାଇଡ୍ ଭଲସେ ହେଲା ପରେ ଟିକେ ତେଲ୍ ଦେଇଦେମା। ଆର ଆଡ଼େ ବି ଟିକେ ତେଲ୍ ଦେଇଦେମା। ତ ଇଟା ଏବେ ରେଡି ହେଇଗଲା ରୁଟି, ଗୁଟେ ପ୍ଲେଟ୍‌ରେ ରଖିଦଉଁ। ତାରପରେ ରୁଟିରେ ଏତକର୍ ଆମେ ଯେନ୍ କରି ବନେଇଛୁଁ ସେଟା ଦେମା। ତାପରେ ଭଲସେ ଏଟାକେ ଫୋଲ୍ଡ କରୁଁ ଧୀରେ ଧୀରେ। ଦେଖୁନ୍, ରୋଲଟା କେନ୍ତା ସୁନ୍ଦର ଭାବେ ରେଡି ହେଇଗଲାନ। ଇତାକେ ଘରେ ଥରେ ନିଶ୍ଚୟ ଟ୍ରାଏ କରବେ, ଆର୍ କମେଣ୍ଟରେ କହେବେ କି କେନ୍ତା ହେଲା। ଆର୍ ମୋର୍ ଚ୍ୟାନେଲଟା ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Thank you.